ଭିଡିଓ କଲେ ଟିକେ ଜୋଶ ଲାଗ୍ସି କିନି ଖେଲବାର୍ ଲାଗି। Hello guys, good morning, welcome back to another vlog. କେନ୍ତା ଅଛ ସବେ? ଆଶା କରୁଛେଁ ସବେ ଭଲ୍ ଥିବ। ଚାଲ ତ ଭ୍ଲଗ୍ ଷ୍ଟାର୍ଟ କର୍ମା, start new day with new vlog. ଆଜ୍ ହଉଛେ 18/12/2022 ବେଲେ ଆଜ୍ କା ରବିବାର। ରବିବାର ମୁଇଁ ଏଛେନ୍ 2 ବଜେ ଭ୍ଲଗ୍ ଷ୍ଟାର୍ଟ କରୁଛେଁ, ବୋଲେ 1:45 କେଲେ। Start our new day with new vlog. ଏଛେନ୍ ମୁଇଁ ଗାଧେଇକିନା ଆନି, ରନ୍ଧା ବଢ଼ା ତ ନେଇ ସରବାର୍, ତ ସେଥିର୍ଲାଗି ମୁଇଁ ଖାଇବାର୍ ନେଇ ତେଲ୍ ବୋଲେ ରାନ୍ଧି ସାରଲେ ଆମେ ଖାଇମା। ଇନ ଭାତ୍ ଆଉ ଇନ ଦାଏଲ୍ କାଏଁ ଗୋ ମା? ଭାତ୍, ଦାଏଲ୍ ଆର୍ ଶାଗ୍। ଭାତ୍, ଦାଏଲ୍ ଆଉ ଶାଗ୍। ଶାଗ୍, ଚନା ଶାଗ୍। ଓହୋ, ଇନ ଅଛେ ଭାତ୍। ଇନ ଚନା ଶାଗ୍, ଇନ ଦାଏଲ୍। Am I right? 3, 2, 1. ଗୁଟେ ସିଟି ତ ବାଜିଲା, ଆର୍ କେତେଟା ସିଟି ବାଜିଲେ ଯାକ ହେବା? ଆର୍ ଦୁଇଟା? ହାଁ? ଦୁଇଟା ସିଟି ବାଜୁ ରେ। ଆର୍ ଦୁଇଟା ସିଟି ବାଜିଲେ। ଟୋଟାଲି ଦୁଇଟା। ଟୋଟାଲି ଦୁଇଟା ବୋଲେ ଆର୍ ଗୁଟେ। ଆର୍ ଗୁଟେ ସିଟି ବାଜିଲେ, ହେନ ଦାଏଲ୍ ବସା ହେଇଛେ ତ। ଦାଏଲ୍ ଡାଲମା ଖାଇଦେମା, ଡାଲମା ଖାଇଦେମା। ମୁଇଁ ଏଛେନ୍ ଆଇଛେଁ ମନ୍ମଥ ନିକେ, ଆଉ ଏଛେନ୍ ଆମେ ଯିମୁ ବୁଲି। ଟାଇମ୍ ହେଲାନ 3:45। ଆଉ ଏକ୍ଚୁଆଲି ମନ୍ମଥ ଶୁଇ ପଡ଼ିଥିଲା କିନି, ତାକେ ଉଠାବାର୍ ଲାଗି ପଡ଼ଲା, ବୋଲେ ମନ୍ମଥ ଏଛେନ୍ ଉଠଲା, ତାପରେ ମିଶିକିନା ଆମେ ଯିମା। ଏକ୍ଚୁଆଲି ଖେଲି ଯିବାର ପ୍ଲାନ୍ ରେ ମୁଇଁ ଆଇଥିଲି, ବାକି ଲାଗୁଛେ ମନ୍ମଥ ଖେଲବା ଏନ୍ତା, ହେଥିର୍ ଲାଗି ନାଇଁ ଲାଗ୍ବାର୍ ନା, ହେଥିର୍ ଲାଗି ଖେଲି ନାଇଁ ଯିମା, ବୁଲି ଯିମା କେନ୍ ଆଡ଼େ ଗୁଟେ। କାଁ କର୍ମା କହ? ସେ ସଲମାନ କଲ୍ ନାଇଁ ଉଠାବାର୍, ଆଶୁତୋଷ କହୁଛେ ମୁଇଁ ନାଇଁ ଖେଲେଁ ବୋଲି। ଦେଖମୁ କାଣା ହଉଛେ ଯେ। ଏ ମନ୍ମଥ, ଚାଲ୍। ଯିବୁ କି ନାଇଁ? ଯିବୁ କି ନାଇଁ? ଯିବୁ କି ନାଇଁ ରେ? ଯିବା, ଯିବା। ଲଗେଇ ଦେଇଥିଲା ଆର୍ ପୁରା ଶୋଇ ପଡ଼ିଛି ସେ। ଏ ମନ୍ମଥ, ଏ ମନ୍ମଥ ବୋଇଲେ ବି। ଖାଲି ଆମର ଦୋସ୍ତ ଗାନା ଗୁନି ବନ୍ଦ କରିକିନା ରେଡି ହେଇଗଲେ। ବହୁତ ଦିନ କେ ବାଦ। ବହୁତ ଦିନ ପରେ। ଇଟା ଏକ୍ଚୁଆଲି ପିଟବାର କଥା, ଜାଣିଛ ତମେ, ଗୁଟେ ବହୁତ ବଡ଼ ଷ୍ଟୋରି ଅଛି। ସେପ୍ଟେମ୍ବର ମାସୁ ଆମର ସେକେଣ୍ଡ ସେମିଷ୍ଟାର, ସେକେଣ୍ଡ ବେଲେ ଥାର୍ଡ କେଁ ଯେ? ନାଇଁ ବେ, ସେକେଣ୍ଡ ସେମିଷ୍ଟାର ସରଲା ଦିନୁ ହିଁ ଯାଇଛେ ଗାଁକେ ଯେ ଆଏଜ୍ ଯାକ ଆଇଛେ, ବେଲେ ସେପ୍ଟେମ୍ବର ମାସୁ ଯାଇଛେ ଯେ ଡିସେମ୍ବର ମାସ ଆଇଛେ। ଖରାପ ଭାବୁଛେ ମନ୍ମଥ, ଏନ୍ତା କହବାର କଥା, କଣ୍ଟେଣ୍ଟ ମିଲଛେ, ଏନ୍ତା ଦେମି, ଥମ୍ବନେଲ୍ ଆଜିର ଏନ୍ତା ଦେମି, ମନ୍ମଥ 2 ମାସ ପରେ ଆଇଛେ ତାଇ ପିଟ। ଭାବୁଛି ଖରାପ। Let's go. Video କଲେ ଟିକେ ଜୋଶ ଲାଗ୍ସି କିନି ଖେଲବାର୍ ଲାଗି। ଧୁଇ ଦେ, ଧୁଇ ଦେ। ଧୁଇ ଦେ। ଦେଖ, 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 ଛଅ। ଇବା। ଯେତେ ପାୱାରରେ ମାରଲେ କିଛି ନାଇଁ। ହାଦେ, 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 ଛଅ। 8। Nice out. 5:30, ମୁଇଁ ପଲେଇ ଆଇଲି ଖେଲିକିନା, ଏଛେନ୍ ଆମେ ଖାମା ପକଡ଼ି ଆଉ ଝୋଳ। ମୁଇଁ ଏଛେନ୍ ମସ୍ତ ରୋଷ୍ଟ ଭିଡିଓ ଦେଖୁଥିନି, ବୋଇଲେ ଖଗେଶର ରୋଷ୍ଟ ଭିଡିଓ ଦେଖୁଥିନି। ଆଉ କାଣା ହେଲା ଦେଖ, ଏଇ ପାସୱାର୍ଡ ପଡ଼ିଯାଇଛେ ଏଟା ନି କବାର୍, ମୋର୍ ସୁଇଚ୍ ଢୁକିଗଲା ଦୁଇଟା। ଏ ଦେଖ, ଏଇଟା ସୁଇଚ୍ ଦବଉଛେଁ, ହେଲା, ବାକି ପୁରା ଢୁକି ଯାଇଛେ, ଦୁହିଟା ଭିତରେ ଢୁକି ଯାଇଛେ ପୁରା। ପହଲା ଇଟା ଢୁକି ଯାଇଥିଲା, ଏଛେନ୍ ଇଟା। ତମେ ଭାବୁଥିବ ଏତେ ପାଖେ ଥିସି, A7 ଦେଖ, A7 ଯାହା ଯାହା ନ ଅଛେ ସେମାନେ ଜାଣିଥିବ, ଏଇଟା ଟିକେ ଉପରେ ଥିସି, ଟିକେ ଉପରକେ ହେଇକିନା ଏଇଟା ପୁରା ଢୁକି ଗଲା। ମୁଇଁ କାଣା କରମି ମୋବାଇଲର? ଦୁକାନକେ ନେଲି ଯେ ଦୁକାନ ବାଲା କହେଲା, ଏଇଟା ପୁରା ବାହାର କରବାର୍ ଲାଗି ପଡ଼ବା, ଏଇଟା ଭିତରକେ ଯିନେ ଭିତର ଆଡ଼ୁ ପୁସ୍ କରବାର୍ ଲାଗି ପଡ଼ବା। मेरे साथ ही ऐसा क्यों होता है यार? ଓ ଦୋସ୍ତ କପିଲାସ, ତମର ଲାଗି ଏନ୍ତା ହଉଛେ, ତମେ ପାର୍ଟି ନାଇଁ ଦେବାର, ଆଜକେ ତମର ବାର୍ଥଡେ। ହ୍ୟାପି ବାର୍ଥଡେ କପିଲାସ। ବାର୍ଥଡେ ପାର୍ଟି କାଲକା ହେବା କାହାଲେ? ବୋଲେ ଆଜିର ଥମ୍ବନେଲ୍ ଥି ହ୍ୟାପି ବାର୍ଥଡେ କପିଲାସ କାହାଲେ ଆଜି ଅଛେ? सॉरी, मुझे माफ करो, मुझसे गलती हो गई। Bye bye, good night.